3600 ଟଙ୍କା ଦେଖୁନ୍, ଆଞ୍ଚଲ ଆଉ ବଡି ଦେଖୁନ୍, କଲର ଟିକେ ଦେଖୁନ୍, 3600 ଟଙ୍କାର ଶାଢ଼ୀ ବୋଲିକି କହି ନା ପାରନ୍, ଦେଖୁନ୍ ଏତିକି କ୍ୱାଲିଟି। 3D ପ୍ୟାଟର୍ନରେ ଅଛେ, ବ୍ଲାଉଜ ବାଲା। 4700। 4700 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ। ବହୁତ ହି ବଢ଼ିଆ ଅଛି। ଦେଖୁନ୍, ଯିଏ ଦେଖିବେ ତ 7000, 6000 ଟଙ୍କା ଶାଢ଼ୀ ବୋଲେ ଦେଖୁନ୍, 4700 ଟଙ୍କାରେ ଦେଖୁନ୍ ଆପଣ ଅର୍ଜେଣ୍ଟ ଅଛି। ଏଟା ହଉଛେ ତାର ଆଞ୍ଚଲ। ଏଟା ହଉଛେ ବଡିରେ ଦେଖୁନ୍, କେନ୍ତା ମୟୂର ଡିଜାଇନ ଅଛି, ବହୁତ ହି କ୍ୱାଲିଟି ଦେଇଛେ ନା, କଲର ବି ଦେଖୁନ୍, ଏଇ ଟାଇପର କଲର ବି ଏখানে ଟ୍ରେଣ୍ଡିଂରେ ଅଛି ଦେଖୁନ୍ ଆପଣ। ତାରପରେ ଏବେ ଦେଖମା ଗୋଟେ ଏଇଟା ନୂଆ ଡିଜାଇନ ଅଛି। ଫ୍ୟାନ୍ସି ବର୍ଡରରେ ଅଛି। ଗୋଟେ ୟୁନିକ୍ ପିସ୍‌ଟେ। ହାଇଲାଇଟେଡ କଲେକ୍ସନ ଗୋଟେ। ଏଇଟା ଆସବା 10,200 ଟଙ୍କା। 10,200 ଟଙ୍କା ଦେଖୁନ୍। ଫ୍ୟାନ୍ସି ବର୍ଡର ଦେଖିଛନ୍, ଲେକିନ୍ ଏଇଟା ଅଲଗା ଟାଇପର ଅଛେ। ଏଥିରେ ବ୍ଲାଉଜ ୱାର୍କ ବି ମିଲିଯିବା। ବ୍ଲାଉଜ ପିସ୍ ୱାର୍କ ଅଛି। ଯେ ବି ଯାହାକୁ ଯେନ୍ଟା ଦରକାର ଜଲଦି ଦେଖୁନ୍। ଏଇଟା ଗୋଟେ ନୂଆ ଭେରାଇଟି ଅଛେ, 10,500। ଏଇଟା ଆମ ଗାଁର ସିନେରୀ ଅଛେ। ଏଇଟା ଗୋଟେ ଦେଖୁନ୍, ଆମେ ପାଟରେ ରିଲ୍ସ ବନେଇଥିଲୁ, ଏନ୍ତା ମିନି ସପ୍ତାହ ଥିଲା ଛୋଟ, ସେଟା ବି ବହୁତ ଭାଇରାଲ ହେଇଥିଲା। ଏଇଟା ଆସବା କଟନ ଏଇଟା। ହଁ, 5900 ଟଙ୍କା। ରେଟ୍ ବି ଦେଖୁନ୍ କେତେ ଶସ୍ତା ଅଛି, ମାତ୍ର 5900 ଟଙ୍କା ଦେଖୁନ୍। ଭାଇରାଲ। ଏଇଟା 3D ସପ୍ତାରେ ଅଛେ, ନୂଆ ଡିଜାଇନଟେ। ଏଟାର ଧଡ଼ିର ଦେଖମା, ପୁରା ବୁନକର କଲେକ୍ସନ ହେ। ଫୁଲ ଡିଜାଇନ। କଲର କମ୍ବିନେସନ ବି ବହୁତ ବହୁତ ହି ସୁନ୍ଦର, ବହୁତ ହି ହେଭି ଲାଗୁଛେ ଦେଖୁନ୍। ଏଇଟା ଦେଖୁନ୍, ଅଲଗା ପ୍ରକାର ଲାଗୁଛେ। କପଡ଼ା କ୍ୱାଲିଟି ବି ପୁରା A1 ରହେବା। A1 କପଡ଼ା କ୍ୱାଲିଟି, 120, 120 ସୂତାର ବେଷ୍ଟ କ୍ୱାଲିଟି ସମ୍ବଲପୁରୀ ପେପର ବର୍ଡର। କୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେରିକେ ପହଞ୍ଚିଲୁ ନା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ, ଯେନ୍ ଜାଗାନୁ ସବୁ ପ୍ରକାର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ବହୁତ ହି ଶସ୍ତା ଶସ୍ତା ଦାମରେ, ବହୁତ ହି କ୍ୱାଲିଟି ବାଲା ୟୁନିକ୍ ୟୁନିକ୍ କଲେକ୍ସନ୍ ଦେଖବାର୍ ଲାଗି ମିଲସି। ଆଉ ଆଜିକା ବି ଯେହେତୁ ଇଟା ସମ୍ବଲପୁରୀ ଶାଢ଼ୀର ସ୍ପେଶାଲ କଲେକ୍ସନ୍ ଆଜିର ଭିଡିଓରେ ରହେବା, ତ କେନ୍ତା କଲେକ୍ସନ୍ ରହେବା, କେନ୍ ପ୍ରାଇସ୍‌ରେ ମିଲୁଛେ ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। କଟନ ଶାଢ଼ୀର କେତେ ସାରା କଲେକ୍ସନ୍ ଅଛେ ଦେଖୁନ୍, ଆପଣଙ୍କର ମନ ପସନ୍ଦ କଲେକ୍ସନ୍ ଇ ଗୁଟେ ଜାଗାନୁ ହିଁ ମିଲିଯିବା। ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖୁନ୍, ସ୍ପେଶାଲ ବଛା ବଛା ଶାଢ଼ୀ ସବୁ ଗୁଟେ ବାହାର କରି ସଜେଇକି ରଖିଦେଲେନ, ଏଟା ଇହାନି ଦେଖମା। ତ ନାନୀ, ଫେରକେ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆଜିର ସ୍ପେଶାଲ କଲେକ୍ସନ୍ କାଣା ରହେବା, ଆଡ୍ରେସ କାଣା, ଦୁକାନର କାଣା ନା? ଆଜିର ତ ସ୍ପେଶାଲରେ ରହେବା ବହୁତ କିଛି ଦେଖମା, ସେଟା ଦେଖଲା ପରେ ହିଁ ଜାନି ପାରବେ। ଜାନି ପାରବେ। ଆଉ ଆଜିକା ଛୋଟରୁ ନେଇକିରି ବଡ଼ ପ୍ୟାଟର୍ନ ତକ୍ ସବୁ ଦେଖମା। ସବୁ ସମ୍ବଲପୁରୀ ଶାଢ଼ୀ ଦେଖମା ନାଇଁ? ସବୁ ସମ୍ବଲପୁରୀ ଶାଢ଼ୀ ଦେଖମା। ଆଉ ଏଇଟା ହଉଛେ ଆମର ସମ୍ବଲପୁରର ସେଣ୍ଟ ଜନ୍ ସ୍କୁଲ, ସଲ୍ଲାକାନି ଛକ, ସ୍କୁଲର ସାମ୍ନା ଗଲିରେ ହିଁ ଅଛେ, ଯେନ୍ଟା କି ଆମର ଘରୁ ଆମେ ବିଜନେସଟା ସାଞ୍ଚି ମେହେର ହ୍ୟାଣ୍ଡଲୁମଟା ଘରେ ହିଁ ତାଙ୍କର ସପ୍‌ଟା ଅଛେ। ଯଦି ବି ଯେନ୍ ମାନେ ଆସୁଛନ୍, ଆଡ୍ରେସ ଜାନବାର୍ ଲାଗି ଅସୁବିଧା ହେବା, ଆପଣମାନେ ଫୋନ କରି ପଚାରି ପାରବେ ୟା ଗୁଗଲ ମ୍ୟାପରେ ସର୍ଚ୍ଚ କଲେ ବି ସାଞ୍ଚି ମେହେର ହ୍ୟାଣ୍ଡଲୁମ ୟା ହ୍ୱାଟ୍ସଆପରେ ହାଇ ମେସେଜ କରିଦେଲେ ବି ଲୋକେସନଟା ପହଞ୍ଚି ଯିବା। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ ଦେଖମା। ଆଜି ଦେଖମା କମ୍ ଦାମିଆରୁ ଷ୍ଟାର୍ଟ କର୍ମା। କମ୍ ଦାମରୁ ଷ୍ଟାର୍ଟ କରମା। ଇଟାର ବର୍ଡର ସାଇନିଂ ବର୍ଡର ଆସବା। ଏଟା ହଉଛେ ଆଞ୍ଚଲ। ଆଞ୍ଚଲ। ଲମ୍ବା ଚଉଡ଼ା ପୁରା ପରଫେକ୍ଟ ଆସବା। ଇଟାର ରେଟ୍ ହେଲା 3400 ଟଙ୍କା। ମାତ୍ର 3400 ଟଙ୍କାରେ। ତ ବହୁତ ହି ବଢ଼ିଆ ଅଛି ଦେଖୁନ୍, 3400 ଟଙ୍କାରେ ଦେଖୁନ୍ ଆପଣ ଏଟା ନେଇ ପାରବେ। ଆଉ କ୍ୱାଲିଟି ଦେଖୁନ୍, କମ୍ ଦାମ ହେଲେ ବି ବହୁତ ହି ବଢ଼ିଆ କ୍ୱାଲିଟିରେ ରହୁଛି। ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ ଅନଲାଇନ ବି। ଏଟା ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ ନମ୍ବର ଫଟୋ ପଠଉନ୍। ଟେରାକୋଟା ଡିଜାଇନରେ ଏଟା ହଉଛେ ଆଞ୍ଚଲ। ଏଟା ହଉଛେ ତାର ବଡି। ବଡିଟା। 3200। ମାତ୍ର 3200 ଟଙ୍କାରେ ଆପଣ ଏଟା ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଟା ସମ୍ବଲପୁରୀ ଶାଢ଼ୀ। 2900 ଟଙ୍କା। 2900 ଦେଖୁନ୍, 2900 ଟଙ୍କାରେ। ଏଟା ଦେଖୁନ୍ ଆଞ୍ଚଲ। ଏଟା ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ଜବରଦସ୍ତ ଲାଗୁଛେ। ତଲୁ ଦୁଇ ତିନିଟା। ଆପଣ ଯାହା ମାଗି ପାରବେ, ନେଇ ପାରବେ। ଏଟା ଆସବା 3600 ଟଙ୍କା। 3600 ଟଙ୍କା। ଦେଖୁନ୍, ଆଜିର ଶାଢ଼ୀ ଦେଖୁନ୍, ବଜେଟରୁ ଷ୍ଟାର୍ଟ ହେଲାନ। ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଦେଖୁନ୍, 3600ର ଶାଢ଼ୀ ହେଲେ ବି ଦେଖୁନ୍। ଆଉ ଇତାର ଧଡ଼ିଟା ବଡ଼ ଶାଢ଼ୀର ଧଡ଼ି ବାଗିର ରହେବା, ଫିନିସିଂ ଧଡ଼ି ରହେବା। କେନ୍ତା ବୁନା ହେଇଛେ ଟିକେ ଦେଖୁନ୍, କେନ୍ କ୍ୱାଲିଟି ଦେଖୁନ୍, ବଡ଼। ବିନା ବ୍ଲାଉଜରେ ଆସବା। ଏଟା ୱିଦାଉଟ୍ ବ୍ଲାଉଜ ପିସ୍, ବାକି ବ୍ଲାଉଜ ପିସ୍ ମିଲି ଯିବା ନାଇଁ? ହଁ, ମିଲିଯିବା। ବ୍ଲାଉଜ ପିସ୍ ଯଦି ଆପଣ 3400 ଟଙ୍କା ପଡ଼ବା, ରାମା ଗ୍ରୀନରେ ବ୍ଲୁ ଅଛି। 3400 ଟଙ୍କା। ଏଟା ଆଞ୍ଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ ବ୍ଲୁ କଲର କମ୍ବିନେସନ ଦେଖୁନ୍, ବଜେଟ ଫ୍ରେଣ୍ଡଲି ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନେ ମଗେଇ ପାରବେ। ସବୁ ବେଷ୍ଟ କ୍ୱାଲିଟିର ବଛା ବଛା ସିଲେକ୍ଟେଡ ଶାଢ଼ୀ ମାନେ। ଆଉ ଏଇଟା ଦେଖୁନ୍, ଡବଲ ଷ୍ଟାର ଡିଜାଇନରେ ଅଛେ। ଏଟା ହଉଛେ ତାର ଆଞ୍ଚଲ। ଏଟା ଦେଖୁନ୍ ପୁରା ବଡିଟା। ଏଟା ଆସବା 3600 ଟଙ୍କା। ମାତ୍ର 3600 ଟଙ୍କାରେ ଦେଖୁନ୍, ଆପଣ ଏଟା ମଗେଇ ପାରବେ। ତାରପରେ ଦେଖମା। ଏଟା ଆସବା 2900 ଟଙ୍କାରେ। 2900 ଦେଖୁନ୍, 2900 ଟଙ୍କା। ଦେଖିଲେ ଆଞ୍ଚଲ, ଏଟା ତାର ବଡି ଦେଖୁନ୍, 2900 ଟଙ୍କାରେ ଦେଖୁନ୍ କେତେ କ୍ୱାଲିଟିର, କେତେ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ବିହାଘରରେ, ବିହାଘର ସିଜନରେ ଏଟା ଦେଖୁନ୍, ବ୍ୟବହାର ଦେବାର ଲାଗି ଏଟା ବହୁତ ହି ବଢ଼ିଆ ରହେସି ଆଉ ବହୁତ ହି ବଢ଼ିଆ ଲୁକ୍। ଏଟା ଆସବା 2300 ଟଙ୍କା। 2300 ଟଙ୍କା ଦେଖୁନ୍, ଏଟା ଆଞ୍ଚଲ ଆଉ ବଡି ଦେଖୁନ୍। 2300 ହେଲେ ବି ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍, କେତେ ବଢ଼ିଆ ସାଇନିଂ ଆଉଛେ। ମାତ୍ର 2300 ଟଙ୍କା। ଆଉ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଏନ୍ତା ଗୁଟେ ଦୁକାନ, ଯେନ୍ ଜାଗାନୁ ଆପଣମାନେ 700 ଟଙ୍କାନୁ ଆରମ୍ଭ କରି 15-20 ହଜାର ଯାକ ସମ୍ବଲପୁରୀ କଟନ ଶାଢ଼ୀ ଦେଖବାର୍ ଲାଗି ପାଇବେ। ଆଉ ପାଟ ଶାଢ଼ୀ କେତେ କେତେ ହାଇଏଷ୍ଟ ଯାକ ଅଛେ? ପାଟ ଶାଢ଼ୀ ଅଛେ 80,000 ତକ୍ ଅଛି। 80,000 ଯାକ ମିଲିଯିବା, ଯେନ୍ ସମୟ ଏବେ ଆଭେଲେବଲ୍ ଅଛେ। ଦେଖୁନ୍, ଆପଣମାନେ ଯଦି ଆସବେ, ଯେତ୍କି ଦାମର ପାଟ ଶାଢ଼ୀ, ଯେତ୍କି ଶସ୍ତାର ଖୁଜବେ, ଯେତ୍କି ଦାମକିଆ ଖୁଜବେ, ସବୁ ଆଭେଲେବଲ୍ ଅଛି। କଟନ ଶାଢ଼ୀ ବି ଦେଖୁନ୍, ଆପଣ ଯେତେ ଏଇଟା ଆସବା 3600 ଟଙ୍କା। 3600 ଟଙ୍କା। ଦେଖୁନ୍, ଏଟା ଆଁଚଲ ଆଉ ବଡି ଦେଖୁନ୍, କଲର ଟିକେ ଦେଖୁନ୍, 3600 ଟଙ୍କାର ଶାଢ଼ୀ ବୋଲିକି କହି ନାଇଁ ପାରନ୍। ଦେଖୁନ୍, ଏତ୍କି କ୍ୱାଲିଟି। 3D ପ୍ୟାଟର୍ନରେ ଅଛି। ଆପଣମାନେ ଏଇଟା ଏଇଟା ଆସବା 3200 ଟଙ୍କା। 3200 ଟଙ୍କା। ଦେଖୁନ୍, ସପ୍ଟାର ଡିଜାଇନ ଅଛେ, ରେଡ୍ ଧଡ଼ି ଆଁଚଲରେ, ଏଇଟା ଆଁଚଲ ଆଉ ବଡି ଦେଖୁନ୍, ମାତ୍ର ୱିଦାଉଟ୍ ବ୍ଲାକରେ ଦେଖା ହଉଛେ, ବିହାଘରିଆ ଲାଗି ଆରାମ ସେ ନେଇ ପାରବେ। ଆଉ ବିହାଘରିଆ ସିଜନ ଲାଗି ଯଦି ଆପଣଙ୍କୁ ପୁରା ଟୋଟାଲ ସେଟଅପ୍ ଦରକାର, ଆପଣମାନେ ଆସିକି ତାଙ୍କର ଦୁକାନନୁ ନେଇ ପାରବେ। ପାଟ, କଟନ ସବୁ ଯାହା ଯାହା ଦରକାର, ସବୁ ଗୁଟେ ଦୁକାନେ ହିଁ ମିଲିଯିବା, ଆଉ କାହିଁ ଯିବାର ବି ନା ପଡ଼େ। 3200 ଟଙ୍କା। ମାତ୍ର 3200 ଟଙ୍କା। ଦେଖୁନ୍, ଟୋଟାଲ ବଡି ସାରା ସପ୍ଟା ଅଛେ। ଖୁଜି ଆସୁନ୍, ଦେଖୁନ୍, କାହିଁ ଏତ୍କି ଶସ୍ତାରେ ଏନ୍ତା କ୍ୱାଲିଟି ଶାଢ଼ୀ ନାଇଁ ପାନ୍। ଏଇଟା ଦେଖମା, ପେପର ବର୍ଡର। 3300ରେ ଆସିଯିବା। 3300 ଟଙ୍କା। ପେପର ବର୍ଡର। ଏ ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍। 3300ରେ ଦେଖୁନ୍, paper border with blouse piece. Colour ଟିକେ ଦେଖୁନ୍। ଏଟା ଶାଢ଼ୀ ଥିବାର ତ ତାର ମାନେ ହେଇ ରେଞ୍ଜରେ ଦିଆ ହେବା। ଏଇଟା ତାର ଆଉ ଗୁଟେ କଲର ଅଛି। ଏଇଟା ବି ଆସବା 3300। 3300 ଟଙ୍କା ଦେଖୁନ୍ ଏଇଟା। ଏଇଟା ହଉଛେ ଆଁଚଲ। ଆଁଚଲ। ଏଇଟା ହଉଛେ ତାର ବର୍ଡର। ବଡିଟା ଦେଖୁନ୍। ଏଇଟା ରେଟ୍ ବଢ଼ଲା ପରେ ବି ଦେଖୁନ୍, ଆପଣଙ୍କୁ ଏତ୍କି ରେଟ୍ରେ ଦିଆ ହଉଛେ ଆଜି। ଏଟା କିଛି ନାଇଁ ହେଲେ ବି 3700-3800 ନୁ ଘିନବାର କଥା। ତାରପରେ ଦେଖମା, ପେପର ବର୍ଡରରେ ଦେଖୁନ୍, କଲର କମ୍ବିନେସନ କେନ୍ତା ଅଛି। ଆଉ ତଲେ ଉପରେ ଫେର୍ ସପ୍ଟା ଡିଜାଇନ ଅଛି। 4700 ଟଙ୍କା ଆସବା। 4700 ଟଙ୍କା ପରେ ଦେଖୁନ୍, ଡବଲ ସପ୍ଟା, ଆଉ ଗୋଟେ କଲର ଗୋଟେ ଅଲଗା ପ୍ରକାର ଲାଗୁଛେ। କପଡ଼ା କ୍ୱାଲିଟି ବି ପୁରା A1 ରହେବା। A1 କପଡ଼ା କ୍ୱାଲିଟି, 120 120 ସୂତାର ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ପେପର ବର୍ଡର ଦେଖୁନ୍, ଏଟା ଡବଲ ସପ୍ଟା ଡିଜାଇନ ଅଛି। ଏଟା ଆସବା 4300 ଟଙ୍କା। 4300 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଯେନ୍ସି ଶାଢ଼ୀ ବି ଦେଖୁଛନ୍, ଆପଣ ଯଦି ମଗାବାର୍ ଲାଗି ଚାହୁଁଛନ୍, all over India online delivery ହେଇଯାସି। 4300। ଆଁଚଲ। ଆଉ ଗୋଟେ ବି ଦେଖୁନ୍, 4300 ଟଙ୍କାରେ ନେଇପାରବେ। ପ୍ରୋସେସ୍ ବହୁତ ହି ସିମ୍ପଲ, ସ୍କ୍ରିନଶଟ କରୁନ୍। 4200। 4200 ଟଙ୍କା। ସ୍କ୍ରିନଶଟ କରୁନ୍, ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଅନଲାଇନ୍ ଅର୍ଡର କରୁନ୍। 4200 ଟଙ୍କା ଦେଖୁନ୍, ଆପଣ ନେଇପାରବେ। ଏକ ନମ୍ବର ଲାଗୁଛେ କଲେକ୍ସନଟା ଦେଖୁନ୍, ସପ୍ଟାର ଡିଜାଇନ ଥାଇକରି। ତାରପରେ ଦେଖୁନ୍, ଆଉ ଗୋଟେ ଦେଖିଥିଲା ଯେନ୍। ଏଟା ଆସବା 4700 ଟଙ୍କା। 4700ରେ ଗୋଟେ ଦେଖିଥିଲା, ତାର କଲର ଅପସନ। ତାର କଲର ଅପସନ ଅଛେ, ଡିଜାଇନ ଟିକେ ଚେଞ୍ଜ ଅଛେ। ମଝିରେ ଡିଜାଇନ ପ୍ୟାଟର୍ନଟା ଟିକେ ବି ଚେଞ୍ଜ ଅଛେ। 4700 ଟଙ୍କା ଦେଖୁନ୍, ଆପଣ ନେଇପାରବେ। ଏଟା ଗୋଟେ କଲର ଅଛେ ଦେଖୁନ୍। 4200 ଟଙ୍କା। 4200 ଟଙ୍କାରେ। ବହୁତ ହି ସୁନ୍ଦର ଅଛେ ଦେଖୁନ୍, 4200 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଦେଖୁନ୍ ଆଁଚଲ। ଏଟା ହଉଛେ ତାର ବଡି। ବଡିଟା ଦେଖୁନ୍। ଏଟା ତ ଆମେ ଭିଡିଓରେ ସ୍ପିଡରେ ଦେଖେଇ ଦଉଛୁ, ଆପଣ ଯଦି ଭିଜିଟ କରିବେ ବେଲେ ବହୁତ ହି ବଢ଼ିଆ ସେ ଏତ୍କି ସାରା କଲେକ୍ସନ ଅଛେ। ଏଇଟା ଦେଖମା, ପେପର ବର୍ଡରରେ 5500। 5500। ପେପର ବର୍ଡର ବି ଦେଖୁନ୍। ଏଇଟା ବି A1 quality ରହେବା। ଏଇଟା ହଉଛେ ତାର ବ୍ଲାଉଜରେ ବି ମାନେ ଡିଜାଇନଟା ଆସବା। ପେପର ବର୍ଡର ଆସବା। ଏଇଟା ହେଲା ପୁରା ବଡି ଦେଖୁନ୍। ପୁରା ବଡି। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଏଇଟା। ଗୋଟେ ୟୁନିକ୍ କଲେକ୍ସନ ଦେଖୁନ୍, ନ୍ୟୁ ନ୍ୟୁ କଲେକ୍ସନ ଦେଖୁନ୍, ସବୁ ଫ୍ରେଶ କଲେକ୍ସନ ମାନେ ଏଇଟା। ଏଇଟା ଦେଖମା, 4700 ଟଙ୍କା। 4700ରେ? କଲର କମ୍ବିନେସନ ଦେଖୁନ୍। ସବୁବେଲେ ନୂଆ କଲର ହିଁ ମିଲବା। ଏଇଟା ହଉଛେ ବ୍ଲାଉଜ ବାଲା। 4700। 4700 ଟଙ୍କାରେ ଦେଖୁନ୍, ଆପଣ ଏଇଟା ନେଇପାରବେ। ବହୁତ ହି ବଢ଼ିଆ ଅଛି ଦେଖୁନ୍, ଯିଏ ଦେଖିବେ ତ 7000, 6000 ଟଙ୍କା ଶାଢ଼ୀ ବୋଲେ ଦେଖୁନ୍, 4700 ଟଙ୍କାରେ ଦେଖୁନ୍, ଆପଣମାନେ ଅର୍ଡର କରିପାରବେ। ପରଭା ଡିଜାଇନରେ ଆସବା 5200 ଟଙ୍କା। ପର୍ପଲ କଲରରେ ଫିର୍। ପରଭା ଡିଜାଇନ। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଏଇଟା ବଜେଟ୍ ଶାଢ଼ୀ ଦେଖୁନ୍, କେନ୍ସିଟା 6000 ଯାକ ନେଇ ଯିବାର ଥିଲା, ଦେଖୁନ୍ କେତେ। ତାରପରେ ଏବେ ଦେଖମା, ଇ ଡିଜାଇନଟା ସବୁବେଲେ ମାନେ ଜଲଦି ସରି ଯାଏସି। ଷ୍ଟକ୍ ଆଉଟ୍ ହେଇଯାଏସି, ଏତ୍କି ଡିମାଣ୍ଡ। ରେଟ୍ ବି ବଢ଼ିଆ ଅଛେ ଆଉ ଶାଢ଼ୀ ବି ବଢ଼ିଆ ଅଛେ, କଲର କମ୍ବିନେସନ ବି। ଦେଖୁନ୍ ଆଁଚଲ। ପାଟ ପିନ୍ଧଲା ବାଗି ଲାଗବା। 4800 ଟଙ୍କା। ମାତ୍ର 4800 ଟଙ୍କାରେ ଦେଖୁନ୍। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 4800 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ତାରପରେ ଦେଖମା, ଏଇଟା ଗୋଟେ ଶାଢ଼ୀ। ଏଇଟା ଆସବା 5200 ଟଙ୍କା। କଲର ବହୁତ ବଢ଼ିଆ ଲାଗୁଛେ ଏ ଶାଢ଼ୀର। ମେହେନ୍ଦିରେ କଫି ଅଛି। 5200। ମାତ୍ର 5200 ଟଙ୍କାରେ ଦେଖୁନ୍, ବଜେଟ୍ ଫ୍ରେଣ୍ଡଲି ସମ୍ବଲପୁରୀ ଶାଢ଼ୀ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଆପଣମାନେ ଦେଖୁଛନ୍ ଆଜିର ସ୍ପେଶାଲ ଭିଡିଓ। ବହୁତ ସାରା ସମ୍ବଲପୁରୀ ଶାଢ଼ୀ ଦେଖା ହେବା, ଭିଡିଓ ଆରମ୍ଭରୁ ଲାଷ୍ଟ ତକ୍ ଦେଖୁନ୍। ଆର୍ ନାନୀ ଯେନ୍ତା କହୁଥିଲେ, ସରପ୍ରାଇଜ କଲେକ୍ସନ ବି କେତେଟା ଅଛେ। 5200 ଟଙ୍କା ଆସବା। 5200। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ମାତ୍ର 5200 ଟଙ୍କାରେ ଆପଣ ନେଇ ପାରବେ। ତାପରେ ଦେଖମା। ଏଇଟା ଆସବା 6300 ଟଙ୍କା। 6300ରେ। ତାର ବି କପଡ଼ା କ୍ୱାଲିଟି। ଛୋଟ ଛୋଟ କାମରେ ଭରା ଭରା କାମ ଅଛେ। ଦେଖୁନ୍, ଆଁଚଲ ବି ବଡ଼ ଆସବା। କ୍ୱାଲିଟି ଜାନିକରି ଦାମ ରହେସି, ଦାମ ଜାନିକରି କ୍ୱାଲିଟି ରହେସି। ହଁ। ଆପଣ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ସମ୍ବଲପୁରୀ ଶାଢ଼ୀ, ଆଉ କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍, ଷ୍ଟାର୍ଟ ହେଇଗଲାନ ଦେଖୁନ୍। ଏଇଟା ଦେଖୁନ୍, ମାଛ ଧଡ଼ିରେ 5800 ଟଙ୍କା ଆସବା। 5800 ଟଙ୍କା। ହଳଦୀ ଶାଢ଼ୀ ବି କରିପାରେ। 5800 ଦେଖୁନ୍, 5800 ଟଙ୍କା ଦେଖୁନ୍, ମାଛ ଧଡ଼ି ବାଲା। ତାରପରେ ଏଇଟା ଆସବା 7200 ଟଙ୍କା। 7200। ଦେଖିଲେ ଆଁଚଲ, ଏଇଟା ମାଛ ଧଡ଼ି ଅଛି। ମାତ୍ର 7200 ଟଙ୍କାରେ ଦେଖୁନ୍, ଆପଣ ଏଇଟା ନେଇ ପାରବେ। କେତେ ସୁନ୍ଦର ଶାଢ଼ୀ ମାନେ ଦେଖୁନ୍, ସବୁ new new unique unique collection. ଏଇଟା ଆସବା 7500 ଟଙ୍କା। 7500 ଟଙ୍କା ଦେଖୁନ୍, ଏଇଟା ବି ବହୁତ ଡିମାଣ୍ଡିଂ ଡିଜାଇନର କଲେକ୍ସନରେ। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, 7500 ଟଙ୍କା ଦେଖୁନ୍, ଆପଣ ନେଇପାରବେ। ବହୁତ ହି କ୍ୱାଲିଟି ଅଛି ଶାଢ଼ୀର। ତାରପରେ ଏବେ ଦେଖମା ବାଲା ଶାଢ଼ୀ। ଷ୍ଟାଣ୍ଡାର୍ଡ ଧଡ଼ିରେ। 8000 ଟଙ୍କା ଆସବା। 8000 ଟଙ୍କାରେ ଷ୍ଟାଣ୍ଡାର୍ଡ ବର୍ଡର। ଏଇଟା ଦେଖୁନ୍ ଆଁଚଲ। କଲର କମ୍ବିନେସନ ନୂଆ ଅଛି। ତାରପରେ ଏବେ ଦେଖମା ମଷ୍ଟାର୍ଡ ୟେଲୋରେ, ଏଟା ବି ଆସିଯିବା 8000 ଟଙ୍କା। କେତେ ସୁନ୍ଦର ଦିଶୁଛେ ଶାଢ଼ୀଟା ଦେଖୁନ୍, ମଷ୍ଟାର୍ଡ ୟେଲୋରେ ଅଛେ। ଆଁଚଲ ବି ଦେଖୁନ୍, କଲର ବାଲା ହାତୀ। ଆର୍ ବଡିଟା ଦେଖୁନ୍, ମଷ୍ଟାର୍ଡ ୟେଲୋରେ ଅଛେ, ମେରୁନ୍ ଧଡ଼ି ଆଁଚଲ। କ୍ୱାଲିଟି ଦିଶୁଛେ ଶାଢ଼ୀଟା। ବହୁତ ସୁନ୍ଦର ଲାଗବା ଦେଖୁନ୍ ଶାଢ଼ୀଟା। ଶାଢ଼ୀ ମାନେ ଆପଣମାନେ ମଗେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ତାରପରେ ଏଇଟା ଆସବା ଆମ୍ବୁଆ ଡିଜାଇନ, 8500 ଟଙ୍କା। କଲର ବି ଦେଖୁନ୍, ଏକ ନମ୍ବର ଅଛେ। 8500ରେ ଦେଖୁନ୍, ୟୁନିକ୍ ପିସ୍ ନେଇ ପାରବେ। ଆମ୍ବୁଆ ଡିଜାଇନର ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନର ସମ୍ବଲପୁରୀ ଶାଢ଼ୀ କଲେକ୍ସନ ବହୁତ ହି ଜବରଦସ୍ତ ଅଛେ ଦେଖୁନ୍। ଇ ଟାଇପର ଇ କଲେକ୍ସନ ଇ ରେଞ୍ଜରେ ଆପଣ ଖୋଜି ଆସୁନ୍, କାହିଁ ନା ପାନ୍। 8200 ଟଙ୍କା। 8200। ଏଟା ଦେଖୁନ୍ ଆଁଚଲ। ଏନିମଲ ପ୍ୟାଟର୍ନରେ ଅଛେ। ମାତ୍ର 8200 ଟଙ୍କା। ଏଇଟା ଗୁଟେ ନୂଆ ଆସିଛେ ଦେଖୁନ୍। ଏଇଟା ବି ଆସିଯିବା 8800 ଟଙ୍କା। 8800 ଟଙ୍କା। ଲାଇଟ୍ କଲର ଅଛେ, ଷ୍ଟାଣ୍ଡାର୍ଡ ବର୍ଡର ଅଛେ ଦେଖୁନ୍। ବର୍ଡର ଟିକେ ନୂଆ ଅଛେ। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବର୍ଡର ନୂଆ ଅଛେ ଦେଖୁନ୍। ତାରପରେ ଦେଖମା। ତାରପରେ ଦେଖମା। ବ୍ଲାଉଜ ୱାର୍କରେ standard border. Designer collection. Design ବି ବଡ଼ ରହେବା ତାନୁ। 9500 ଟଙ୍କା ଆସବା। 9500ରେ ଦେଖୁନ୍, ଆପଣ ନେଇପାରବେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମାତ୍ର 9500 ଟଙ୍କାରେ ଦେଖୁନ୍, ଆପଣମାନେ ସୁନ୍ଦର କଲେକ୍ସନ, ଜବରଦସ୍ତ କଲେକ୍ସନ ନେଇପାରବେ। ଏଇଟା ଦେଖମା, ପିଙ୍କରେ ମେରୁନ୍ କଲର କମ୍ବିନେସନ ଅଛେ, 8700 ଟଙ୍କା। ମାତ୍ର 8700 ଟଙ୍କାରେ। କଲସର ଆଁଚଲ ମିଲିଯିବା। କଲସି ଡିଜାଇନର ଆଁଚଲ ଦେଖୁନ୍। ତାରପରେ ଦେଖମା। ଏଇଟା ବି ଆସିଯିବା 9500 ଟଙ୍କା। 9500, ସ୍କର୍ଟ ବର୍ଡର ଡିଜାଇନରେ ଅଛେ। ଏଇଟା ହଉଛେ ତାର ଆଁଚଲ। ଏଇଟା ହଉଛେ ବଡିଟା ଦେଖୁନ୍, କେନ୍ତା ମୟୂର ଡିଜାଇନ ଅଛେ, ବହୁତ ହି କ୍ୱାଲିଟି ଦିଶୁଛେ ନା। କଲର ବି ଦେଖୁନ୍, ଏଇ ଟାଇପର କଲର ବି ଏହାନି ଟ୍ରେଣ୍ଡିଂରେ ଅଛେ ଦେଖୁନ୍। ଆପଣ ତାରପରେ ଏବେ ଦେଖମା ଗୁଟେ ଏଇଟା ନୂଆ ଡିଜାଇନ ଅଛେ। ଫେନ୍ସି ବର୍ଡରରେ ଅଛେ। ଗୁଟେ ୟୁନିକ୍ ପିସ୍‌ଟେ। ହାଇଲାଇଟେଡ କଲେକ୍ସନ ଗୁଟେ। ଏଇଟା ଆସବା 10,200 ଟଙ୍କା। 10,200 ଟଙ୍କା ଦେଖୁନ୍। ଫେନ୍ସି ବର୍ଡର ଦେଖିଛନ୍, ଲେକିନ୍ ଏଇଟା ଅଲଗା ଟାଇପର ଅଛେ। ଏଥିରେ ବ୍ଲାଉଜ ୱାର୍କ ବି ମିଲିଯିବା। ବ୍ଲାଉଜ ପିସ୍ ୱାର୍କ ଅଛି। ଯେ ବି ପିନ୍ଧବେ, ଫାର୍ଷ୍ଟ ଟାଇମ୍ ହିଁ ପିନ୍ଧବେ। ଦେଖୁନ୍, ଇ କଲେକ୍ସନ ଏତ୍କି ବଢ଼ିଆ ଲାଗୁଛେ, ଏତ୍କି ନୂଆ ଆଇଛେ ଦେଖୁନ୍। ୱାନ୍ ପିସ୍ କଲେକ୍ସନ ଆପଣମାନେ ଏଟା ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଜଲଦି ବୁକିଂ କରୁନ୍। ତାରପରେ ଏବେ ଦେଖମା, ପାଞ୍ଚ ଧଡ଼ିରେ ଦେଖମା, ଯେନ୍ଟା କି ପ୍ୟାଟର୍ନ ମାନେ ଟିକେ ଟିକେ ଅପଗ୍ରେଡ କରା ହେଇଛେ, ଏଇଟା ଟିକେ ଅଲଗା ଡିଜାଇନ ଅଛେ। ଦେଖୁନ୍, ତଲେ ନର୍ତ୍ତକୀ ଧଡ଼ି ଅଛେ, ଲାଇଟ୍ କଲର ଆଉ ଗୁଟେ ଧଡ଼ି ବି ମିଲିଯିବା, ଆଉ ନର୍ତ୍ତକୀର ଆଁଚଲ ମିଲିଯିବା। ଶାଢ଼ୀ ପୁରା ହେଭି ଲୁକ୍ ଆସବା। ଏଟା ଦେଖୁନ୍, ବ୍ଲାଉଜ ପିସ୍। ବ୍ଲାଉଜରେ ପୁରା ଫୁଲ ୱାର୍କ ଅଛି। ୱାର୍କ ଅଛି ଦେଖୁନ୍, ପୁରା ବହୁତ ହି ହେଭି ୱାର୍କ ଦେଇଛେ। ଇତାର ପ୍ରାଇସ୍ ବି ଆସିଯିବା 10,200 ଟଙ୍କା। 10,200 ଟଙ୍କାରେ ଦେଖୁନ୍, ଆପଣ ଏଟା ନେଇ ପାରବେ। ତାପରେ ଦେଖମା। ଇତାର କମ୍ ରେଞ୍ଜ ବାଲା ବି ମିଲିଯିବା ପାଞ୍ଚ ଧଡ଼ିରେ। ବାକି ଏଇଟା ଟିକେ ହେଭି ରେଞ୍ଜର ଅଛେ। କ୍ୱାଲିଟି ବାଲା ଦେଖୁନ୍, ଦେଖିଲେ ହିଁ ଜଣା ଯାଉଛି କେନ୍ ଲେଭେଲର ଶାଢ଼ୀ ଯେଟା। 9500 ଟଙ୍କା। 9500 ଟଙ୍କାରେ ଦେଖୁନ୍, ଆପଣ ନେଇ ଏଇଟା ହଉଛି ଆଁଚଲ। ତଲେ କଲସି ଡିଜାଇନ ଅଛି। ଏଟା ହଉଛି ପୁରା ବଡି। ଦୀପ ଡିଜାଇନରେ ଅଛି। କଲସି ଆର୍ ଦୀପ ଡିଜାଇନର କମ୍ବିନେସନରେ ଦେଖୁନ୍, ଆପଣ ନେଇ ପାରବେ। High quality. ଏଥିରେ ବି ବ୍ଲାଉଜ ୱାର୍କ ମିଲିଯିବା। ଏଥିରେ ବି ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ଏଟା ବି ବହୁତ ହି ହାଇ କ୍ୱାଲିଟି ବାଲା ବ୍ଲାଉଜ ପିସ୍ ୱାର୍କ, ଫିର୍ ମାଛ ଧଡ଼ି ସାଙ୍ଗେ ଅଛେ। ତାରପରେ ବି ଦେଖମା। ତାରପରେ ଦେଖମା, ଏଇଟା ଆସବା 8500 ଟଙ୍କା। 8500ରେ। ଏଇଟା ଦେଖୁନ୍। ଦେଖୁନ୍, ଆଁଚଲଟା ପୁରା ବଡି ଦେଖୁନ୍, ମାତ୍ର 8500 ଟଙ୍କାରେ ଆପଣ ନେଇ ପାରବେ ଏ ସୁନ୍ଦର କଲେକ୍ସନ। ତାରପରେ ଏଇଟା ଲାଇଟରେ ଡିପ୍ କଲରର ବର୍ଡର ଆସବା। 8500। ଏଇଟା ଦେଖୁନ୍, ମାତ୍ର 8500 ଟଙ୍କା। ବ୍ଲାଉଜଟା ପ୍ଲେନ୍ ରହେବା। ଆଉ ବଡିଟା? ବଡିରେ ଦେଖୁନ୍, କିଛି ଏନ୍ତା ପ୍ରକାର ଅଛି। ପୁରା କଲରଫୁଲ ଲାଗବା। ଛଅ ଧଡ଼ିରେ ଅଛେ। 8500 ଟଙ୍କା। ଦେଖୁନ୍, କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ। ଆଇର ଯେନ୍ଟା କହୁଥିଲେ ନାନୀ ଯେନ୍ଟା। ଦେଖମା, ହଁ, ଏଇଟା ଗୋଟେ ଡିଜାଇନର ଶାଢ଼ୀ ଦେଖମା। ୟୁନିକ୍ କଲେକ୍ସନ ଯେନ୍ଟା କହୁଥିଲେ। 9500। 9500ରେ। 9500। ଡିଜାଇନ। ଆଁଚଲ ଦେଖୁନ୍, ପୁରା ହେଭି ଆଁଚଲ ରହେବା। ଆଉ ବଡି ବି ପୁରା ରଙ୍ଗ ଭରା କାମ ହେଇକରି। ଆଉ ବହୁତ ହି ଫିନିସିଂ ଅଛେ ଶାଢ଼ୀର। ଶାଢ଼ୀ ଫିନିସିଂ ରହେବା। ଆଉ ଏଥିରେ ବ୍ଲାଉଜ ୱାର୍କ ବି ଆସବା। ବ୍ଲାଉଜ ପିସ୍ ଫିର୍ ଆସବା। କାଇଛି ରେ, ନାଇଁ ନା ଯେ। ତାରପରେ ଦେଖମା। ରହ ତ, ରହ ତ, ରହ ତ, ରହ ତ। ଏଟା ବି ଗୋଟେ ସୁନ୍ଦର ସ୍ପେଶାଲ କଲେକ୍ସନ। 8500। 8500 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଟା ବି ଛଅ ଧଡ଼ିରେ ଅଛେ। ଏଟା ଆସବା ଆଁଚଲ। ଏଟା ହଉଛେ ପୁରା ବଡିରେ ଦେଖୁନ୍। 8500। ଦେଖୁନ୍ କେତେ କଲରଫୁଲ ଦିଶୁଛେ ଶାଢ଼ୀଟା। ବ୍ଲାଉଜ। ବ୍ଲାଉଜ ପିସ୍‌ଟା। ଏଟା ବି ଆମକସି ଡିଜାଇନ ଟାଇପର ଅଛେ ଡିଜାଇନଟା। ଆର୍ ଫିନିସିଂ ଦେଖୁନ୍ ଶାଢ଼ୀ ମାନଙ୍କର। ଆର୍ ଯଦି ବି ମଗାବାର ଲାଗି ଚାହୁଁଛନ୍, ଫଟୋ ଦରକାର ବେଲେ ଫଟୋ ବି ମିଲିଯିବା, ଯେନ୍ ବୁକିଂ କରବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ପଠାବେ। 9300 ଟଙ୍କା। ସପ୍ତାର ଡିଜାଇନ। ଗୋଟେ ଧଡ଼ିରେ, ଛୋଟ ଧଡ଼ିରେ ବି ଏବେ ଡିମାଣ୍ଡ ବହୁତ ଅଛି। 9300 ଟଙ୍କା। 9300 ଟଙ୍କା। ଫିର୍ ସେଟା ଫିର୍ ସପ୍ତାର ଡିଜାଇନ ଥାଇକରି 9300 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଟା ଆସବା 8400। ଏଟା ରୁଦ୍ରାକ୍ଷ ଧଡ଼ିରେ ଅଛେ, ପିଙ୍କ କଲରରେ। ଏଟା ଦେଖିଲେ ଆଁଚଲ, ବଡି ଦେଖୁନ୍, ମାତ୍ର 8400 ଟଙ୍କାରେ ଦେଖୁନ୍, ପାଟ ଧଡ଼ିରେ ଆପଣ ନେଇପାରବେ। ଏଟା ଆସବା 8500 ଟଙ୍କା। ନୂଆ କଲରରେ ଅଛେ। ମେରୁନ କଲର, ହଁ। ସିଙ୍ଗଲ ସପ୍ତା। ଆଁଚଲ। ନୂଆ କଲର କମ୍ବିନେସନ ଦେଖୁନ୍, ଆପଣମାନେ ନେଇପାରବେ। ଯାହା ଯାହା ନୂଆ ପ୍ରଡକ୍ଟ, ନୂଆ ନୂଆ ଲଞ୍ଚ ହେସି ଦେଖୁନ୍, ଫାର୍ଷ୍ଟ ଆପଣମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ ହିଁ ଆପଣମାନେ ଦେଖବାର୍ ଲାଗି ପାଇବେ। ଏଇଟା ବି ଦେଖୁନ୍। ଏଟା ଆସବା 9900 ଟଙ୍କା। 9900 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଏଇଟା ଦେଖୁନ୍ ଆଁଚଲ। ଆଁଚଲ। ଆଁଚଲ ବି ସପ୍ତାର ଡିଜାଇନ ଅଛେ। ଆପଣ ଦେଖୁନ୍, ଏଇ ସୁନ୍ଦର କଲେକ୍ସନ, ସ୍ପେଶାଲ କଲେକ୍ସନ ଆପଣମାନେ ନେଇପାରବେ। ଉଲ୍ଟେଇ ଦେ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। ଦେଖୁନ୍, କେତେ ବଢ଼ିଆ କ୍ୱାଲିଟିର ଅଛେ। ତାର ଧଡ଼ି ବି ଦେଖୁନ୍, ବହୁତ ହି ପ୍ରିମିୟମ ଲାଗୁଛେ। ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ଆର୍ ଲେଟ୍ ନାଇଁ କରୁନ୍, ଯାହା ଯାହାକୁ ଯେନ୍ଟା ଦରକାର ଜଲଦି ଜଲଦି ବୁକିଂ। ଏଟା ଗୋଟେ ନୂଆ ଭେରାଇଟି ଅଛେ, 10,500। ଏଟା ଆମ ଗାଁର ସିନେରୀ ଅଛେ। ଏଟା ହଉଛେ ବଡିଟା। ବଡି ଦେଖୁନ୍, 10,500ରେ ଦେଖୁନ୍, ୟୁନିକ୍ ଆଉ ମିନି ସପ୍ତା ଡିଜାଇନ ଅଛେ। ମିନି ସପ୍ତାର ଡିଜାଇନ ପାଇବେ। ଏଟା ଆସବା 10,000 ଟଙ୍କା। ମଷ୍ଟାର୍ଡ ୟେଲୋରେ ଅଛେ। ଷ୍ଟାର ଧଡ଼ିରେ ମିଲିଯିବା। ଏଟା ହଉଛେ ତାର ବ୍ଲାଉଜ ପିସ୍ ୱାର୍କ। ସିଧା କର। ଏଟା ହଉଛେ ବ୍ଲାଉଜ ୱାର୍କ। ଏଟା ହଉଛେ ତାର ଆଁଚଲ। ଆଁଚଲ ଦେଖୁନ୍, ମୟୂରର ଡିଜାଇନ ଥାଇକରି ଏତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ସବୁ ଶାଢ଼ୀ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଆପଣମାନେ ଘିନି ପାରବେ। ତାଙ୍କର ଦୁକାନକେ ଆସିକରି ବି ନେଇ ପାରବେ, ୟା ଆପଣମାନେ ଏଟା ଆସବା 10,800 ଟଙ୍କା। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, 10,800 ଟଙ୍କାରେ ଆପଣମାନେ ନେଇ ପାରବେ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରଟା ତାଙ୍କର ଆଡ୍ରେସ ହଉଛେ ନିୟର ସେଣ୍ଟ ଜନ୍ ସ୍କୁଲ, ସରଲାକାନି, ସମ୍ବଲପୁର। 7500 ଟଙ୍କା। 7500 ଟଙ୍କା। ଆଡ୍ରେସ ଜାନବାର ଲାଗି ଅସୁବିଧା ହେଲେ ଗୁଗଲ ମ୍ୟାପରେ ବି ସର୍ଚ୍ଚ କଲେ ଆସିଯିବ ଲୋକେସନ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ବଜେଟ ଫ୍ରେଣ୍ଡଲି ଶାଢ଼ୀ ମାନେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, 10,000 ଭିତରେ ଆଜିର କ୍ୱାଲିଟି ଦେଖୁନ୍ ଶାଢ଼ୀ ମାନଙ୍କର। ଏଇଟା ଗୋଟେ ଦେଖୁନ୍, ଆମେ ପାଟରେ ରିଲ୍ସ ବନେଇଥିଲୁ, ଏନ୍ତା ମିନି ସପ୍ତା ଥିଲା ଛୋଟ, ସେଟା ବି ବହୁତ ଭାଇରାଲ ହେଇଥିଲା। ଏଇଟା ଆସବା କଟନ ଏଇଟା। ହଁ, 5900 ଟଙ୍କା। ରେଟ୍ ବି ଦେଖୁନ୍ କେତେ ଶସ୍ତା ଅଛେ, ମାତ୍ର 5900 ଟଙ୍କାରେ ଦେଖୁନ୍। ଭାଇରାଲ ସପ୍ଟା ଡିଜାଇନ। ଏଟା ଦେଖୁନ୍ ଆଁଚଲ, ବଡି ଦେଖୁନ୍। ଏଟା ବି ଗୁଟେ ଦେଖୁନ୍, ବହୁତ ହି ପସନ୍ଦ କରସନ୍। 7300। ମାତ୍ର 7300 ଟଙ୍କାରେ। ଚଉଡ଼ା ଧଡ଼ିରେ ଅଛେ। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ମାତ୍ର 7300 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ। ତାରପରେ ଦେଖମା। ଏଟା ଆସବା 6000 ଟଙ୍କା। 6000 ଟଙ୍କା। କଲର କମ୍ବିନେସନ ନୂଆ ଅଛେ। ସପ୍ଟାର ଡିଜାଇନ ଅଛେ ଦେଖୁନ୍। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ସପ୍ଟାର ଡିଜାଇନ। ସ୍ପିଡରେ ଦେଖା ହଉଛେ, ଆପଣମାନେ ଭିଜିଟ କରୁନ୍, ଆଉ ବି ବହୁତ ସାରା କଲେକ୍ସନ ଦେଖି ପାରବେ। ଏଟା ଆସବା 5500 ଟଙ୍କା। 5500 ଟଙ୍କାରେ ଦେଖୁନ୍ ସପ୍ଟାର ଡିଜାଇନ। ରେଟ୍ ଦେଖୁନ୍ ଆଉ ଶାଢ଼ୀର କ୍ୱାଲିଟି ଦେଖୁନ୍। 5500 ଟଙ୍କାରେ ଦେଖୁନ୍ ସପ୍ଟାର ଶାଢ଼ୀ ମିଲି ଯାଉଛେ। ଆପଣମାନେ ଯେନ୍ତା ଭେରାଇଟି ସମ୍ବଲପୁରୀ ଶାଢ଼ୀ ଖୋଜିବେ, ଇ ଜାଗା ଏଟା ଦେଖୁନ୍, କଲର କମ୍ବିନେସନ। 7000 ଟଙ୍କାରେ ଆସିଯିବା। 7000 ଟଙ୍କାରେ। ମାଛ ଧଡ଼ି ଅଛି। କଲର କମ୍ବିନେସନ ବହୁତ ବଢ଼ିଆ, ସୂତା ମାଛ ଧଡ଼ି ଅଛେ। ତାରପରେ ଆଜିର ଲେଟେଷ୍ଟ କଲେକ୍ସନ ଦେଖମା। Colour combination. Latest ପୁରା ଦେଖୁନ୍, ଆଜିର ଭିଡିଓରେ ଦେଖୁନ୍ ସ୍ପେଶାଲ ଲେଟେଷ୍ଟ କଲେକ୍ସନ। ଏଟା ଆସବା 10,000 ଟଙ୍କା। ଏଟା ହଉଛେ ତାର ଆଁଚଲ। ଏଟା ହଉଛେ ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ପେରେ ପେରେ ମଡେଲରେ ଅଛେ। ଇ ଟାଇପର ଶାଢ଼ୀ ଡିଜାଇନର ବହୁତ ହି ଡିମାଣ୍ଡ ରହୁଛେ, ବହୁତ ଏଥିରେ ବ୍ଲାଉଜ ୱାର୍କ ମିଲିଯିବା। 10,300 ଟଙ୍କା। 10,300 ଟଙ୍କାରେ ଦେଖୁନ୍ ଆପଣ ନେଇ ପାରବେ ଏ ସୁନ୍ଦର କଲେକ୍ସନ। ଏଟା ଆସବା 10,500 ଟଙ୍କା। ସପ୍ଟାର ଡିଜାଇନ। ଏଟା ବି ପେପର ଧଡ଼ିରେ ଅଛି। ଏଥିରେ ବି ବ୍ଲାଉଜ ୱାର୍କ ମିଲିଯିବା। ବ୍ଲାଉଜ ପିସ୍ ୱାର୍କ ବି ଆସିଯିବା ଏଥି ଦେଖୁନ୍, ପେପର ବର୍ଡରରେ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ସୁନ୍ଦର ଲାଗୁଛେ କଲେକ୍ସନ। ତାରପରେ ଦେଖମା। ଏଟା ଆସବା 10,000 ଟଙ୍କା। 10,000 ଟଙ୍କା ଦେଖୁନ୍। ଇତାର ଆଁଚଲଟା ଦେଖୁନ୍, ୟୁନିକ୍ ଲାଗଲା ଇତାର ଆଁଚଲ। ଏଥିରେ ବି ବ୍ଲାଉଜ ୱାର୍କ। ବ୍ଲାଉଜ ୱାର୍କ ଆସବା। ଦେଖୁନ୍, ଇ ସପ୍ଟା ଟିକେ ଦେଖୁନ୍, କେତେ ସୁନ୍ଦର ଲାଗବା ଦେଖୁନ୍। ଏଟା ଫଟୋଜେନିକ ଶାଢ଼ୀ ମାନେ ଏଟା ଦେଖୁନ୍। ଏଟା ଦେଖମା ବାଗମ୍ବରୀ ସପ୍ଟା, 10,500। ଇତାର ଦୁଇ ତିନିଟା କ୍ୱାଲିଟି ଆଉଛେ। ଗୋଟେ କପି ବାଲା ଯେନ୍ଟା ଆଏସି, ସେଟା କମ୍ ରେଞ୍ଜରେ ମିଲି ଯାଏସି। ଏଟା ଅରିଜିନାଲ। ଏଟା ଦେଖୁନ୍ ଆଁଚଲ। ଏଟା ହଉଛେ ତାର ବ୍ଲାଉଜ। ବ୍ଲାଉଜ। ବ୍ଲାଉଜକେ ମ୍ୟାଚିଂ କରି କରି ଦିଆ ହେଇଛେ। ଏଟା 3D ସପ୍ଟାରେ ଅଛେ, ନୂଆ ଡିଜାଇନଟେ। ଏତାର ଧଡ଼ିଟା ଦେଖମା, ପୁରା ବୁନକର କଲେକ୍ସନ ହେ। କଲରଫୁଲ ସପ୍ଟା ବି ଅଛେ ଦେଖୁନ୍। ଏଟା ଆସବା 11,000 ଟଙ୍କା। 11,000 ଟଙ୍କା ଦେଖୁନ୍, ସ୍ପେଶାଲ ସୁନ୍ଦର କଲେକ୍ସନ ଦେଖୁନ୍। ଆଉ ତାର ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ଏନ୍ତା ଶାଢ଼ୀ ମାନେ ଆପଣମାନେ କାହିଁ ଖୋଜି ଆସୁନ୍, 50ଟା ଭିଡିଓ ଦେଖିଲେ ବି ଶାଢ଼ୀ ଆପଣମାନେ କାହିଁ ନା ପାନ୍। ଖାଲି ଗୁଟେ ମାତ୍ର ଦୁକାନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ ଆପଣମାନେ ପାଟ ଶାଢ଼ୀର ବି ସ୍ପେଶାଲ କଲେକ୍ସନ ଆଉ ସମ୍ବଲପୁରୀ କଟନ ଶାଢ଼ୀର ବି ସ୍ପେଶାଲ କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଇବେ। ଏଟା ଆସବା 11,000ରେ। ଗୁଲାପ ଫୁଲ ଡିଜାଇନ। ହଁ, ଗୁଲାପ ଫୁଲ ଡିଜାଇନ। କେନ୍ତା ଦିଶୁଛେ। କଲର କମ୍ବିନେସନ ବି ବହୁତ ବହୁତ ହି ସୁନ୍ଦର, ବହୁତ ହି ହେଭି ଲାଗୁଛେ ଦେଖୁନ୍। ଏଟା ଦେଖୁନ୍। ଏଟା ଦେଖୁନ୍, କୋଣାର୍କ ଚକ୍ରର ଆଁଚଲ ଅଛି। ଏଟା ହଉଛେ ପୁରା ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଆପଣମାନେ। ଏଟା ସେ ନୀଳ ଚକ୍ର ଡିଜାଇନରେ ଅଛି। ଆର୍ ଶାଢ଼ୀ କେତେ ଫିନିସିଂ ବୁନା ହେଇଛେ ଦେଖୁନ୍, ଆପଣମାନେ ଦେଖିଲେ ଜାନି ପକାବେ। ଏଟା ବି ଆସିଯିବା 10,900 ଟଙ୍କା। ଡବଲ ଷ୍ଟାର ଧଡ଼ି ଅଛି। 10,900 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଏଟା ଆସବା ଆମର ବିଜୟଲକ୍ଷ୍ମୀ। ବିଜୟଲକ୍ଷ୍ମୀ ସମ୍ବଲପୁରୀ ଶାଢ଼ୀ। ବହୁତ ହି କ୍ୱାଲିଟି ଦିଶୁଛେ। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ଏଟା ଦେଖୁନ୍ ଆଁଚଲ। ଆଉ ପୁରା ବଡି ଦେଖୁନ୍। ଏଟାର ପ୍ରାଇସଟା ହିଡେନ ରହେବା। ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ଫୋନ କରି ପଚରି ପାରବେ, ଆପଣଙ୍କୁ ଡିଟେଲ। ଏଇଟା ହଉଛେ ଆଜିର ଲାଷ୍ଟ କଲେକ୍ସନ। ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟାରେ। କେତେ କ୍ୱାଲିଟି ଦେଇଛେ ଦେଖୁନ୍, କେତେ ୟୁନିକ୍ ଦିଶୁଛେ ଷ୍ଟାର ସପ୍ଟା। ଏ ଦେଖୁନ୍ ଆଁଚଲ। ଏଇଟା ହେଲା ଦେଖୁନ୍ ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ ଷ୍ଟାର ସପ୍ଟାର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଇ ଶାଢ଼ୀର ବି ପ୍ରାଇସ୍ ଫୋନ କରି ପଚରାବେ। ଆଉ ଏନ୍ତା ଏନ୍ତା ଶାଢ଼ୀ ମାନେ ଯଦି ଆଉ ବି ଦେଖବାର୍ ଲାଗି ଚାହୁଁଛନ୍, ତାଙ୍କର ସପ୍କେ ଭିଜିଟ୍ କରୁନ୍। ଆଉ ଇ କଲେକ୍ସନ ମାନେ ଦେଖୁନ୍, ଯେନ୍ଟା ଭିଡିଓରେ ବି ଦେଖା ନା ହୁଏ, ଏଇଟା ଆପଣମାନେ ଖାଲି ଭିଜିଟ୍ କଲେ ଯାଇକି ସ୍ପେଶାଲ କଲେକ୍ସନ ଆପଣମାନେ ଦେଖିପାରବେ। ବହୁତ ହି କ୍ୱାଲିଟି ବାଲା କଲେକ୍ସନ ଇନ ବି ଆଭେଲେବଲ୍ ଅଛେ। ଆଉ ଇ ଭିତରେ ବି ଯଦି କେନ୍ସିଟା ମଗାବାର୍ ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ହ୍ୱାଟ୍ସଆପ୍ରେ ତାଙ୍କର ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବି ଅର୍ଡର କରିପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୁହାର।